ନାହେଲେ ମତେ କାଲ୍ କାଁ ବୋଲବେ ଜାନିଛ, ତୁମର ଗାଁକେ ଯାଇଥିଲି ଯେ ତାଲି ଗୁଟେ ବି ନା ମାରଲେ ବୋଲବେ। ହେଥିଲାଗି ମୋର୍ ଇଜ୍ଜତ ରକ୍ଷା କର ନେକେ, ହୁଲୁଲିଟେ ହୁନ। ହଁ, ତ ସଭେ ଟିକେ କିଲେ କରି କହେମା, ମୁଇଁ ଜାଣା ବି ଆପଣମାନଙ୍କର ଲାଗି ଆଉ ବେଶୀ କିଛି ନା କହେ, କେତେଟା ନେକେ ଯୋଜନା ନେଇକରି ଆଇଛେ, ସେଟା ନେକେ ଆପଣମାନଙ୍କର ସାମ୍ନାତି ପାଣ୍ଡିଆନ ଲେକିନ୍ ନେକେ କହିଦେମି। ଆଉ ଯାହା ଯାହା ମୁଇଁ ଜାନିଛେଁ, ଯେତେ ଶିଖିଛେଁ, ଯେତେ ଲୋକକୁ ହସେଇ ପାରସି, ମିନିଟେ 2 ମିନିଟ ଭିତରେ ହସେଇ ଦେମି। ପ୍ରେମ ମେଲୋଡି ହେ, ପୁରା ପ୍ରେମ ସେ ଦେଖମା। ହେତେ ବେଲୁ ମୋର୍ କକା କହୁଥିଲା, ତୋର୍ ମାଉସୀ ମାନକୁ ଆନିଛୁ କେଁ ବୋଲୁଥିଲା। କକା, ତୋର୍ ପଦେ କହେମି। ତ ସଭେ ଟିକେ ଯିମା। ଜୟ ମା ସମଲେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି, ଜୟ ଶ୍ରୀରାମ, ଜୟ ହନୁମାନ। ଇନ ବିକି, ବୁଲୁ, ଇମାନେ ଦାଦା ପ୍ରୋଗ୍ରାମ ନାଇଁ ହେବାର ଆଗନୁ ମୋର୍ ନାଁ ଟିକେ କହେବୁ, ମୋର୍ ନାଁ ଟିକେ କହେବୁ ବୋଲୁଥିଲେ। ବୁଲୁ, ଯେନ୍ଟା କି ଆମର୍ ଘର ପାଖରେ, ଆର୍ ବିକି, ଯେନ୍ଟା କି ଉପର ପଡ଼ାରେ, ତାକର୍ ଲାଗି ଟିକେ ତାଲିଟେ ହଉ। ଆଉ ଆମର୍ ଗାଁ ଥି ପ୍ରୋଗ୍ରାମ ହଉଛେ, ବହୁତ ଲୋକ୍ ନାଇଁ ଜାନି କି ଇଟା ମୋର୍ ଗାଁ ବୋଲି। ଯେତେ ଲୋକ୍ ବି ଦେଖି ଆଇଥିଲେ, ସଭେ ତୁମେ ବି ବୈରାଗୀପାଲିକେ ଦେଖି ଆଇଛ କାଁ ବୋଲୁଥିଲେ, ଲେକିନ୍ ସେମାନେ ନାଇଁ ଜାନି ଯେ ମୁଇଁ ଗାଁରେ। ଆଉ ମୁଇଁ ଆପଣମାନକୁ ଗୁଟେ ମୋର୍ ଭାଇକେ ମିଲାବା ଲାଗି ଚାହୁଁଛେ, ମୋର୍ ବିବେକ ଭାଇ। ବିବେକ, ଟିକେ ଆସ। ଇଟା ମୋର୍ ବିବେକ ଭାଇ। ମାନେ ବିବେକ ଭାଇ 2 ବର୍ଷ ତଲେ ମୋର୍ ଘରକେ ବି ଆଇଥିଲେ, ଲେକିନ୍ ଆଜ୍ ମୁଇଁ।